ହଁ, କୁହ, ରାତି କେତେବେଲେ ହାତୀ ଆସିଥିଲା, କେନ୍ତା କେନ୍ତା କଲା ଆଉ କାଣା କାଣା ଖାଇଛେ ଆପଣଙ୍କର ଘରେ? 3 ବଜେ ଇଟା ଖାଇଛେ, ଢୁକିଛେ ଘରକେ, ଆଉ ସବୁ ଧାନ ଚାଉଲ ଖାଇ ସରେଇଛେ, ଯେନ୍ଟା ନେବାର କଥା ନେଲା। ଜୋରସେ କହ, ଜୋରସେ। ଗଞ୍ଜ ଡେକ୍ଚି ସବୁ ଭାଙ୍ଗି ଦେଇଛେ, ଆଉ ଚାଉଲ, ଧାନ ସବୁ ଖାଇ ଦେଇଛେ। ସବୁ ଖାଇକରି ନାଇଁ ନ ଆମର୍ ଘରେ ଖାଇବାରେ ଖାଇ। ଅଲଗା ଘରୁ ଆନିକରି ଇଟା ଖାଉଛୁ ଆର୍ ରନ୍ଧାବଢ଼ା କରୁଛୁ। ଏଟା ଦେଖିପାରୁଥିବେ। ହଁ। ବାପା, ନମସ୍କାର। ନମସ୍କାର, ନମସ୍କାର, ନମସ୍କାର। ଏଟା ଭାଙ୍ଗିଗଲା ନା? ଓହୋ ହୋ। ଦେଖୁନ୍ ଆଜ୍ଞା, କେନ୍ତା ହେଇଛେ ଦେଖୁନ୍। RI କେ ଇନଫର୍ମ କଲେ କି ନାଇଁ? ତହସିଲଦାର, RI କେ? ତହସିଲଦାର, RI କେ ନାଇଁ ଫୋନ୍ କଲେ। ଏଟା ଇନଫର୍ମ କରବାର କଥା ନା। ହଁ, ସେ ଭିତରେ ଆସିଲା। ଟିକେ ଆସି କୁହ, କାଣା ହେଲା ଯେ? ଏପଟେ ସାମ୍ନାକେ ଆସ। ସାମ୍ନାକେ ଯା। ଆର୍ କହ। କେତେବେଲେ ହାତୀ ଆସିଥିଲା ଏଟା? ଏଟା 3। 3 ବଜେ। ହଁ, ହଁ। 3 ବଜେ ଆସିଲା। ଏଟା ଭାଙ୍ଗଲା ଯେନ୍ତା ଆମେ ଜାନି ପାଇଲୁ। ଆର୍ ବାହାରେ ମୁଟି ମାରୁ ଆମେ ସେ ଘରେ। କେନ୍ ଆଡ଼ୁ ହାତୀ ଆସିଲା, ଏଇ ଭିତରେ ଆସିଲା ନାଇଁ? ହଁ। ଏଟା ଭାଙ୍ଗଲା ଯେନ୍ତା ଜାନି ପାଇଲୁ। ଓହୋ। ହେଲେ କାଣା ଥିଲା ଘରେ, କାଣା ଖାଇଛେ? ଧାନ ଚାଉଲ, ଧାନ ବି ଥିଲା, ଚାଉଲ ବି ଥିଲା, ସବୁ ଥିଲା। ପଟେ ଆସିଥିଲା ନା? ପଟେ। ହଁ। ସବୁ ଦେଖୁନ୍ ଆଜ୍ଞା, ସେଟା। ଦେଖ ଭିତରେ ଟିକେ କେନ୍ତା କେନ୍ତା ହେଇଛେ। ଏ ବାଟେ ଢୁକ। ଏ ବାଟେ ଢୁକ। ନାଇଁ, ପଡ଼ି ପୁଡ଼ା ଯିମା ଇଆଡ଼େ ଗଲେ। ଏଟା ଆସିକି ଧାନ ଖାଇ ଦେଇଛେ, ନାଇଁ? ଦେଖିପାରୁଥିବେ ହାତୀ କି ପ୍ରକାର ଭାବରେ ଆସିକି ବାପାଙ୍କ ଘର ଦ୍ୱାରକୁ ଭାଙ୍ଗି ଦେଇଛେ। ମା, ଇଆଡ଼େ ଆସ। ଆଉ ଭୟଙ୍କର ଭାବରେ ଇନା ଧାନ ଥିଲା, ଧାନ ବି ଖାଇ ଦେଇଛେ। ଆଉ ପୁରା ସାରୁ ଥିଲା। ଆଉ ପୁରା ହାତୀ ଭୟଙ୍କର ଭାବରେ ପରିବାରର କ୍ଷୟକ୍ଷତି କରିଦେଇଛେ। ତ ସେଥିର୍ଲାଗି ଆମେ ଗଭର୍ନମେଣ୍ଟକେ ବି ଜଣାବାକେ ଚାହୁଁଛୁଁ ଯେ ଏଟାକେ ଜଲ୍ଦି ରେସ୍କ୍ୟୁ କରିକିନା ତାଙ୍କୁ ଗଭର୍ନମେଣ୍ଟ ଯାହା ସହାୟତା ମିଲୁଛେ, ହାତୀ ଉପଦ୍ରବୀମାନଙ୍କୁ ଟିକେ ଦୟାକରି ଏତେ ଶୀଘ୍ର ଦେଲେ ପରିବାର ଉପକୃତ ହେବେ। ତାଙ୍କର ରହିବାର ବି ଜାଗା ନାହିଁ। ଆଉ ବର୍ତ୍ତମାନ ସେ ଗୋଟେ ଘରେ ବାହାରେ ରହୁଛନ୍, ଗୋଟେ ପଡ଼ୋଶୀ ପାଖରେ। ତ ସେଥିର୍ଲାଗି ଆଉ ଅତି ଶୀଘ୍ର ପରିବାରକେ ସହାୟତା ଯୋଗାଇ ଦେଲେ ବହୁତ ବଢ଼ିଆ ହେବା ବୋଲି ମୁଇଁ ଆଶା କରୁଛେ। ଓହୋ। ଖାଲି ଛାନୁ ଇଟା। ଏଟା ଚାଉଲ ଖାଇ ଦେଇଛେ ନି? ଚାଉଲ ଖାଇ ଦେଇଛେ। ଧାନ ତ ହାଡ଼େ ଭିତରେ ହେଇଛେ, ହାଡ଼େ ଚାଉଲ ଫିକି ଦେଇଛେ। ଆର୍ ଏମିତି ନେଇଗଲା। ଏଟା ମୁଇଁ ଦେଖିଛେ ଆଗରୁ, ବହୁତ ବଡ଼ ଘର ଥିଲା, ଆଉ ଘରକେ ପୁରା ଭୟଙ୍କର ଭାବରେ ହାତୀ ଆସିକି ଆଟାକ୍ କରିଛେ। ପୁରା ଚାଉଳ ମାନେ ଏଇଟା, ଏ ବି ଚାଉଲ ପଡ଼ିଛେ ତାଙ୍କର, ସବୁ ଚାଉଲ ଯାହା ରଖିଥିଲେ ଆଉ ଧାନ ସବୁ ମିଶେଇକି ସେ ହାତୀ ଆସି ଖାଇ ଦେଇଛେ, ଆଉ ସେଥିର୍ଲାଗି ପରିବାର ବହୁତ ଦୁଃଖରେ ଅଛନ୍। ଧର। ଧରି ଉପରେ ଥୋଇ ଦିଅ। ମାର ଉପରେ, ହଁ। ଚଲ, ଥୋଇକି ପଲା ଆସ, ଯା। ହଁ, ଟିକେ ଜଣେ ଧରିଦିଅ ଟିକେ ନହେଲେ। ହଁ, ସେ ଭଉଣୀ ଧରିଦେବେ। ଆଉ କାଲି ମତେ ବହୁତ ଦୁଃଖ ଲାଗଲା, କହିଲେ, "ବାପା ଯେ ଆମର ଘରେ ଖାନା ପିନା କିଛି ନାଇଁନ, ଆମେ ଭୋକେ ଅଛୁଁ" ବୋଇଲେ। ତ ଏଟା ସକାଲୁ କିଣାକୁଣି କଲି। ସେପଟେ ଚାଉଲ ଅଛି ବାପା। ଚାଲ। ଏଇଟା ମୋର ଗାଁ ଲୋକମାନେ ସବୁ ଆଉ ଆସିଛନ୍ତି ଦେଖବାର୍ ଲାଗି। ହେଁ, ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ। ହଁ, ଆସ। ଠିକ୍ ଅଛେ, ତୁମେ 8 ଦିନ ଚଲବେ ତ ଏତ୍କିରେ? 8 ଦିନ ଚଲ, ଫେର୍ ଆନମା ଆଉ, ହେଁ? ଚାଉଲ୍ ଆହୁରି ବି ଦେମି ତୁମକେ ଆନିକରି। ଏଟା ଚିନି, ସୁଜି ଅଛେ, ଡାଲି ଅଛେ, ହେଁ? ଦୁଇ ଜଣ ଯେନ୍ତି, ହେଁ, ଚଲଲା ଭଲି। ଖୁସି ଲାଗଲା? ହଁ। ଆଉ ଦୁଇ ପଦ କହୁନ୍, କାଣା କହେବେ? ଆଜ୍ଞା, ବହୁତ ଖୁସି। ବହୁତ ଖୁସି ନା? ହଁ। ସବୁ ତୁନ ଶାଗ, ଡାଲି, ଭାତ ସବୁ ଆଣି ଦେଇଛନ୍। ହଁ। ଚାଉଲ ସବୁ ଅଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ନାଇଁ ବା, କିଛି ନାଇଁ, ତମର ପୁରା ପୁଅ ମୁଇଁ, ତମେ ସେନେ କହିଥିଲ ମୁଇଁ ଆସଲି ଯେ, ହେଁ? ଶିଉ ବାପା, ତମେ ମୋର ପୁଅ ବୋଲି କହିଲ, ତାର ଭଉଣୀ କହିଲ, ତାର ଦାଦା ଆସିଛେ ବୋଇଲ, ହେଁ? ବହୁତ ଖୁସି ଲାଗଲା, ହେଁ? ଆଉ ରାନ୍ଧିକିରି ଆରାମ ଖାଅ। ନାଇଁ କାନ୍ଦ ବାବା, ନାଇଁ କାନ୍ଦ, ନାଇଁ କାନ୍ଦ, ହେଁ? କହୁଛନ୍ ଇମୋସନାଲରେ। କିଛି ନାଇଁ, କିଛି ନାଇଁ, ବହୁତ ବଢ଼ିଆ। ଆଉ ଦେଖିପାରୁଥିବେ ପରିବାର କେତେ ଦୁଃଖରେ ଅଛନ୍ ଆଉ କାନ୍ଦି ପକଉଛନ୍। ଆଜ୍ଞା ମଧ୍ୟ କାନ୍ଦି ପକଉଛନ୍ ଏ ସବୁ ସମସ୍ୟା ଲାଗି, କାରଣ ବହୁତ ବଡ଼ ଗୋଟେ ଘର ସେମାନେ ହରେଇ ଦେଇଛନ୍।